ନମସ୍କାର, ବନ୍ଦେ ମାତରମ୍ ଦୋସ୍ତୋ। ତ କାଲିର୍ ନ୍ୟୁଜ୍‌ରେ ଆପଣମାନେ ଦେଖିଥିବେ ଯେ ଆମର୍ ସମ୍ବଲପୁର ହେଲା, କଟକ ହେଲା, ଦେବଗଡ଼କେ ହେଲା, ମାନେ ବମ୍ ପକେଇଦେବାର ଧମକ ମିଲିଛେ। ଆଉ କିଏ ସାଜିଶ କରିଛେ ସେଟାକେ ଧରବାର୍ ଲାଗି ଜୋରସୋର ମାନେ କୋସିସ୍ କରାଯାଉଛେ। ଆଉ ବମ୍ ସ୍କ୍ୱାଡ୍ ପାର୍ଟି ଆଇଛନ୍, CISF ଆଇଛନ୍, CRPF ଆଇଛନ୍, ଆମର୍ ପୁଲିସ ବାହିନୀ ଆଇଛନ୍, ଆଉ ରିସର୍ଚ୍ଚ କରୁଛନ୍ ଯେ କେନ୍ ବ୍ୟକ୍ତିଟା ମାନେ ସେ କାରନାମା କରିଛେ ଆମର୍ ଦେଶ ଭିତରେ କି ଦେଶ ବାହାରରେ, ସେଟାକେ ଧରବାର୍ ଲାଗି ମାନେ ଜୋରସୋର କୋସିସ୍ ଚାଲୁଛେ। ଆଉ ସବୁ ଜାଗାକେ ଜାଗା, ଗାଁକେ ଗାଁ, ସହରକେ ସହର, ମାନେ ସବୁ ଆଡ଼େ ମାନେ ଖୁଜୁଛନ୍ ସେଟାକେ। ଆଉ ଆମର୍ ସମ୍ବଲପୁର ୟୁନିଭର୍ସିଟି ଯେନ୍ ରହେଲା, ସମ୍ବଲପୁର ୟୁନିଭର୍ସିଟିକେ ଭି ମାନେ ହ୍ୟାକ୍ କରିଦେବାର ମାନେ ସାଜିଶ ଚାଲିଥିଲା, ଆଉ ହ୍ୟାକ୍ ବି କରି ଦେଇଥିଲେ, ନ୍ୟୁଜ୍ ମାଧ୍ୟମରେ ଯେନ୍ଟା କହୁଛେ। ତ ମାନେ ସେ ସାଜିଶ କରିଥିଲା ବେଲକେ ଆମର୍ ଭାରତ ସରକାର ବଟେଇଛେ, ସିଆଡ଼ୁ ମାନେ ଭଲ୍ ଭଲ୍ ଏକ୍ସପର୍ଟ ମାନକେ ବଟେଇଛେ, ଆଉ ସେନେ କିଏ ହ୍ୟାକ୍ କରୁଛେ, ମାନେ କିଏ ଇମେଲ୍ କରୁଛେ, କିଏ ସେ ଧମକ ଦଉଛେ ବୋଲିକିରି ଆମର୍ ଦେଶ ଭିତରରେ କି ବାହାରରେ କି କିଏ ମଜା କରୁଛେ ବୋଲିକିରି ସବୁ ରିସର୍ଚ୍ଚ ଚାଲିଛେ। ଆଉ ଭଗବାନ କରୁ ସେ ମନୁଷ୍ ଧରା ପଡ଼ୁ, ଯିଏ ବି ହଉ, ଆଉ ଆମର୍ ଦେଶ ସୁରକ୍ଷିତ ରହୁ। ତ ଇଟା ମାନେ ଜୋରସୋର କଡ଼ାକଡ଼ି ଭାବେ ଆମେ ବି ପୁଲିସ ବାହିନୀକେ ଆମେ ମଦତ କରବାର୍ କଥା କି କିଛି କାଣା ଆଖେ ପାଖେ ଆମେ କ୍ଲୁ ମିଲଲା କି କାଣା ହେଲା ହେଲେ ଆମେ କହେବାର୍ କଥା। ତ ଇଟା ଦିନୁ ଦିନ କେନ୍ତା ହଉଛେ, କିନ୍ତୁ ଆମର୍ ଭାରତ ସରକାର ବି ଭଲ୍ ଅଛେ, ସେ ବି ମାନେ ତାକର୍ ବି ମାନେ ପୁଲିସ ବାହିନୀ ହେଲା, ଆର୍ମି ବାହିନୀ ହେଲା, ସବୁ ମାନେ ତାକର୍ ସାଙ୍ଗେ ସାଙ୍ଗେ କିଛି କାଣା ହେଲେ ପଠଉଛନ୍, ଆଉ ସେଟାକେ ଧରବାର୍ ଲାଗି କୋସିସ୍ କରାଯାଉଛେ। ତ ଇ ନ୍ୟୁଜ୍‌ରେ ଆପଣମାନେ ସେଟା ଜାନିପାରିଲେ। ତ ଭିଡ଼ିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ। ମୁଇଁ ରହୁଛେଁ, ଧନ୍ୟବାଦ।